ଜାଣା ତୁମେ କହେବ ତାଣେ ସତ୍ ହେସି ବୋଲି କହେସନ୍। ନମସ୍କାର, ମୋ ନାଁ ଶ୍ରୀକାନ୍ତ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓ ନେ। ଇଟା ମୋର୍ ପହେଲା ଭ୍ଲଗ୍ ଏ, ଯେନ୍ଟା କି ଆଜକା ଆମର୍ ବୋକରାସାଲି ନୁ ଆଉ ଗୁଟେ ଗାଁ ଗହାଁପଲି, ହେନେ ଗୁଟେ ମନ୍ଦିରଟେ ରହିଛେ, ଯେନ୍ଟା କି କିହେ ଦେଖି ନି ଥିବେ ମନ୍ଦିରକେ। ତ ଚଲ, ସେ ମନ୍ଦିରକେ ବେଶୀ ଭିଡିଓକେ ଏନ୍ତା ନି ରଖିକରା ତୁମକୁ ସେ ମନ୍ଦିର ଦେଖଉଛେଁ, ଚଲ। ଇଟା ଦେଖ, ସେ ମନ୍ଦିର ପହଞ୍ଚିଛେଁ। ମନ୍ଦିର କିଛି ଏନ୍ତା ଅଛେ, ଯେନ୍ଟା କି କୁହାଯିସି କି ଇନେ ଯେନ୍ଟା ସଚ୍ ହିସାବ ମନୁ ଯଦି ମାଙ୍ଗବ ବୋଲେ ସବୁ ଜିନିଷ ସତ୍ ହେସି ବୋଲସନ୍। ଗେଟ୍ ଖାପା ହେଇଛେ ମା, ଏଖେନ୍ ପୂଜା ନାଇଁ ହେବାର୍, ସକାଲ ବେଲେ ହେସି ପୂଜା। ଆଉ ସେଇ ସାଇଡ୍ ଥି ମାନେ ବଲି ବୁଲା ଦେସନ୍, ମନେକର ବଏଲ୍ ହେସି ବେଲେ ଯେନ୍ ଯାହାର ଯେନ୍ ମାନସିକ୍ ଥିସି, ସନ୍ନି ଥିସି ବେଲେ ବଲି ଦେସନ୍। ଆଉ କୁହାଯିସି ଯେନ୍ ମା'କର୍ ଜାଣା ତୁମେ କହେବ ତାଣେ ସତ୍ ହେସି ବୋଲି କହେସନ୍। ବହୁତ ଜାଗାନୁ ବି ଆଏସନ୍ ଇନକେ, ଇ ମନ୍ଦିର୍ ନିକେ, ଇଏ କରିକେ। ଏ ଜାଗାଟା ମଣ୍ଡପ ଏ, ଯେନେ କି ପୂଜା ପାଣି ଧରିଆ ସବୁ ଜିନିଷଟା ହେଇପାରସି ଏନକା। ଏନେ ସତ୍ ବି ଅଛନ୍ ମା। ଉପରଟା ଦେଖ, ଏନ୍ତା କିଛି ଅଛେ ଉପରଟା। ତ ଚାଲ, ତମକୁ ପୁରା ଚାରିଆଡ଼ର ଏରିଆଟା ପୁରା ଦେଖଉଛେଁ। ଭିଡିଓ ବନିତ, ଯଦି ଭିଡିଓ ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ ଟିକେ କରବ। ତ ଚଲ, ସେ ଆଉ ଗୁଟେ ସାଇଡ୍ଟା ଦେଖାମା କେନ୍ତା କେନ୍ତା ଅଛି। ଏଇଟା ଦେଖ, ପୂଜା ବେଲେ ଏଇଟା ନଡ଼ିଆ ନଡ଼ି ପକେଇଛନ୍, ଯେନ୍ଟା କି ବଲି ବୁଲା ଦିଆଯାଇସି। ଏଇଟା ମା'ଙ୍କର ଏଇଟା ଫୁଟନାୟିକା ବୋଲସନ୍ ମା। ଇ ଜାଗାଟା ଝାରସୁଗୁଡ଼ା ଜିଲ୍ଲା କୋଲାବିରା ବ୍ଲକ ପୋଖରାସଲାଇ ଗ୍ରାମ ପଞ୍ଚାୟତ ଗମାପାଲି ଗାଁ ନେ ଆଏସି ମନ୍ଦିରଟା, ଯୋନ୍ କି ବାଟେ ବାଟେ ଅଛେ ମନ୍ଦିରଟା। ତଥାପି ହେଇଗଲାନ ବହୁତ ବରଷ, ବହୁତ ପୁରୁଣା ମନ୍ଦିର ଏଇଟା। ଏଥିରେ ମିଷ୍ଟ୍ରି ଜାନବାର ଅଛେ ବେଲେ ଇନଷ୍ଟାଗ୍ରାମ ତୁମେ ପୋଷ୍ଟ କରିଦେବି, ଯେ ଯେ ଫଲୋ ନା କର, ଫଲୋ ଟେ କରବ। ତ ମନ୍ଦିରଟା ବାହାରୁ କିଛି ଏନ୍ତା ଦିଶସି, ଆଉ ଯଦି କମେଣ୍ଟ କରବ ବେଲେ ସକାଲୁ ଆସବି, ମନ୍ଦିରକେ ପୁରା ଭାବେ ତମକୁ ଦେଖାବି। ଆଉ ଚାହେଁବ ବେଲେ ଯେ ଝାରସୁଗୁଡ଼ା ଯାଉଛ, ଝାରସୁଗୁଡ଼ା କୁଚିଣ୍ଡା ଯାଉଛ, ସେମାନେ ଏଇଟା ଗଲା ବେଲେ କି କୁଚିଣ୍ଡା ଝାରସୁଗୁଡ଼ା ଆସଲା ଲୋକମାନେ ଏଇଟା ଦେଖିପାରବ। ତ ଏତାର ଆଉ ଗୁଟେ ଭିଡିଓ ବି ଆସବା, ତ କମେଣ୍ଟ କରବ ମ୍ୟାକ୍ସିମମ୍। ଏଇଟା ମୋର୍ ପହେଲା ଭିଡିଓ, ସପୋର୍ଟ କରବ ହେଲା। ମୁଇଁ ଗୁଟେ ଝାରସୁଗୁଡ଼ାନୁ ବିଲଙ୍ଗସ୍ କରସି, ମୋ ନାଁ ଶ୍ରୀକାନ୍ତ, ମୁଇଁ ଗୁଟେ ଛୋଟିଆ ଫ୍ୟାମିଲିରୁ ବିଲଙ୍ଗସ୍ କରସି। ବୋଲେ ହେନ୍ତା ସପୋର୍ଟ କରବ। ସେଇଟା ଫୁଲ୍ ଗଛଟେ ଏଇଟା, ହେନୁ ଆନସୁଁ, ହେଟା କୁଆଁପାଲର ତମକୁ ଦେଖଉଛେଁ। ଏଇଟା କମ୍ୟୁନିଟି ସେଣ୍ଟର ଯେନ୍ଟା, ଏଇଟା ସବୁ ସାମାନ ସୁମାନ ରହେସି ମା'ଙ୍କର। ଆଉ କୁଆଁଟା ଏଇଟା, ଇନୁ ପାଏନ୍ ପୁରା ଆନସନ୍। ଫିଲହାଲ କୁଆଁ ନେ ଯେନ୍ ଧୁଡ଼ା ବାଗିର୍ ହେଇଛେ, ଦେଖୁଛ କେନି। ତ ମନ୍ଦିର କେନ୍ତା ଲାଗଲା କମେଣ୍ଟ କରବ। ତ ଆଜିଲେ ଏତ୍କି ହେଇଥିଲା ଭ୍ଲଗ୍ ନେ, ତ ମିଲମା ଗୋଟେ ନୂଆ ଭ୍ଲଗ୍ ନେ, ତ ରହୁଛେଁ, ଜୟ ଜଗନ୍ନାଥ, ସବସ୍କ୍ରାଇବ୍ ଟେ କରବ। ତ ରହିଲି।